ଆମର୍ ବାମନଟା ବେଲବୁଡ଼ାର 6:30 ବଜେ ଆସ୍ଲା, ଆଉ ସେତେବେଲେ ପୂଜା କରଲା। ତ କାଁ କର୍ମା? ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛ? ଆଶା କରୁଛେଁ ସଭେ ବଢ଼ିଆ ଥିବେ। ଆଉ ମୁଇଁ ଏଖେନ୍ ଆସିଥିଲି ଆମର୍ ହାତୀବୁଦୁର୍କେ ବନବାର୍ ଲାଗି, ଆଉ 2 ଦିନ 3 ଦିନ ହେଇଗଲାନ ବ୍ଲଗ୍ ନାଇଁ ବନାବାର୍। ଆର୍ ଆଜ୍ ବନେଇ ପକାବି, କାଏଁଯେ କି ବହୁତ ବ୍ୟସ୍ତ ରହେଲି। କାଏଁଯେ ବ୍ୟସ୍ତ ରହେଲି ଜାନିଛ? ଗଣେଶ ପୂଜା ହଉଛେ, ପହେଲା ଥର ଆମର୍ ଗାଁ ଥି ଗଣେଶ ପୂଜା ହଉଛେ, ପହେଲା ଥର କରୁଛୁଁ। ଆମେ ସବୁ ସାଙ୍ଗମାନେ ମିଶି ମୁଶାକରା ଗଣେଶ ପୂଜାର ଲାଗି କାମ୍ କରି ଲାଗୁଥିଲା। ଆଉ ଅଧା ବ୍ଲଗ୍ ସୁଟ୍ କରବ, ଆଉ ଅଧା ବ୍ଲଗ୍ ସୁଟ୍ ନାଇଁ କରବ, ତ ଭିଡ଼ିଓ ଏଡ଼ିଟ୍ କରି କାଏଁଯେ ମନ୍ ନାଇଁ ଲାଗେ, ଆର୍ ୟୁଟ୍ୟୁବ୍ରେ ଅପଲୋଡ଼ କରବାର୍ ଯେ ମନ୍ ନାଇଁ ଲାଗେ। ସେଥିର୍ଲାଗି ବୋଲିକରା ମୁଇଁ ଭିଡ଼ିଓକେ ଏଡ଼ିଟ୍ ନାଇଁ କରେ, ଆଉ ଏନ୍ତା ନ ପଡ଼ିଛେ, ଡିଲିଟ୍ କରିଦେଲି ସବୁ ଭିଡ଼ିଓ। ଆଉ ଆଜ୍ ବନଉଛେ, ଯେନ୍ତା ହେଲେ ଗଣେଶ ପୂଜା ବାଲା ବ୍ଲଗ୍ ବନବା ହିଁ ବନବା, 100% ବନବା। ତ ଦେଖୁଥିବ ଲାଷ୍ଟ ତକ୍। ମୁଇଁ ଆସିଥିଲି ଏଖେନ୍ ହାତୀବୁଦୁର୍କେ ବନବାର୍ ଲାଗି, ଆଉ ସେନେ ଘାସରେ ବାନ୍ଧିଦେଲି, ବୁପ୍ରା ଗୁରା ଖାଉଛନ୍ ମସ୍ତ। ଆଉ ଏଖେନ୍ ଯୁଁ ଗାଧି ଗଧା କରା ମସ୍ତ ରେଡ଼ି ହେଇକରା। ଏଖେନ୍ କେତେ ବଜୁଥିବା? 7 କେତେ ବଜୁଥିବା? 7 ନାଇଁ, 7:30 କେତେ ହେଇଯାଉଥିବା। 8, 8:30କେ ଗାଧି ଗଧା କରା ରେଡ଼ି ହେଇକରା ଯିମା ଉପର ପରାକେ। ଉପର ପରା କହେସୁଁ, ଆମର ଏନେ ଦୁଇଟା ପରା ଅଛେ, ଉପର ପରା, ତଲ୍ ପରା। ତ ଆମେ ତଲ୍ ପରାର ଲୋକ, ଆଉ ଉପର ଦି ଉପର ପରାର ଲୋକ। ତ ଉପର ପରା ଥି କ୍ଲବ୍ ଘର ଗୁଟେ ଅଛେ, ସେନେକା ଗଣେଶ ପୂଜା ହଉଛେ। ଆଉ କେନ୍ତା କେନ୍ତା ସଜା ବଜା କରିଛୁଁ, କେନ୍ତା କାଣା କରିଛୁଁ, ଆଗେ ଦେଖୁଥିବ ବ୍ଲଗ୍ରେ। ଆଉ ସବୁନୁ ମତେ ଗୁଟେ ଜିନିଷଟା ଖରାପ ଲାଗ୍ସି, କାଏଁଟା ଲାଗ୍ସି ଜାନିଛ? ଇ ରାସ୍ତାରେ କିନି କେହି ବି ନି ଆସତ୍, ମୋର୍ ସିବା ଇ ରାସ୍ତାରେ କେହି ନି ଆସତ୍, ଇ ରାସ୍ତାରେ କେହି ଯାଅତ୍ ବି ନି। କାଏଁଯେ କି ପୁରା ଅର୍ଜବ ପୁରା କାଦୋ କେତେ ଅଛେ ଯେ ପାଗଲ ହେଇଯିବ। ଦେଖିପାରୁଥିବ କେନ୍ତା କାଦୋ ଅଛେ, ହେନ୍ତା ଢୁକସି, ମାନେ ପୁରା ରାସ୍ତାଟା ହିଁ ହେନ୍ତା। ଖାଲି ବଲଦ୍ ଗୁରାକେ ଆମର୍ ନେ ବାନ୍ଧିକେ ନେସି ନା, ମୁଇଁ ନ ନେସି, ଆଉ ମୁଇଁ ନ ଏଥି ଯାଇ ଆସିକିରା ଏତେ ଇଗୁରା ସବୁଟା ମୋର୍ ଖୋଜ୍ ଗିରା, ବଲଦର ଖୋଜ୍, ଜାନିଛ? ଆଉ ଇନେ ଦେଖେଇଦେବି କେନ୍ତା ହେଇଯାଇଛେ ଯେ। ବୁଢ଼ା ବୁଢ଼ୀ ଗୁଟେ କି କିଏ ଗୁଟେ ହେଲେ ନା, ଇନେ ଢୁକିକିରା ମରିଯିବା। ଯେନ୍ତା ଜାଗା ଅଛେ ଯେ ଦେଖ, କେତେ କାଦୋ ଅଛେ ଯେ, ଦେଖ କେନ୍ତା ଢୁକସି, ବୁଡ଼ସି ଦେଖ ଗୋଡ଼। ଦେଖ, ଏକଦମ୍ ଆଠେ, ଏଇ ଜାଗାଟା ତ ଆଉ ଢୁକସି। ପାଗଲ ହେଇଯିବ ପୁରା ଯେନ୍ କାଦୋ ଅଛେ ଯେ। ଇ ଜାଗାର୍ ଲାଗି ବୋଲିକିରା କେହି ନାଇଁ ଆସତ୍। ଆଉ ମୁଇଁ ଘରକେ ଆଇଲି, ଆଉ ମୋର୍ ମା କହୁଛେ ଯେ କୁନ୍ଦ୍ରୁ ଯୁଡ଼ା ଟୁଲି ଦେ, କାଏଁଯେ କି ଶାଗ୍ ନି ନ ଘରେ, ତ ଟୁଲବାର୍ ଲାଗି ପଡ଼ବା। ଇନେକା ଅଛେ କୁନ୍ଦ୍ରୁ, ଓ, ଇଠାନେ ତ ଆଦେ ମୋର୍ ଛମିଆ ବି ଅଛେ, ଆଦେ ଟୁଲୁଛେ। କେତେ ଟୁଲୁନ? କୋ, ଗୁଟେ ନ? କାଇଛେ? ମତେ ତ ନାଇଁ ଦିଖେ କେନ୍ତା ଯେ। ଆଦେ ଗୁଟେ ପାଇଲି। ତ ଆମେ ଇଟା କୁନ୍ଦ୍ରୁ ଖୁଜୁଛୁଁ, ଏଖେନ୍ କୁନ୍ଦ୍ରୁ ଖୁଜି ଲାଗୁଛେ, କାଁ କର୍ମା ଆଉ। ଚଲ। କିଏ ଗୁଟେ ହେଲମେଟ୍ ଲଗେଇକରା ଗାଁ ଥି ବୁଲୁଛେ ରେ? ଆମର୍ ଗାଁ ଥି ହେଲମେଟ୍ ଲଗେଇକରା ବୁଲୁଛେ। ଆମେ ଯେ କାଇଁ ଝାରସୁଗୁଡ଼ା ଗଲେ ହେଲମେଟ୍ ନି ଲଗାବାର୍, ବେଡ଼ା ଲୋକ୍ ଗୁରା ଆମେ। ଏତ୍କି ନ ବାହାରଲା। କାହାର୍ ଲାଗି ହେବା ଯେ କିଏ ଜାନେ ଏତ୍କିଟା। ଯାର୍ ଲାଗି ନଡ଼ିଆ ବି ଘିନିକିରା ଆନଲି ନ, 30 ଟଙ୍କା ଲେଖା ପଡୁଛେ ଆମର୍ ଆଡ଼େ। ମାନେ ଦୁକାନ୍କେ ଯିବ ହେଲେ 25 ଟଙ୍କା ତ ମିଲି ଯାଉଛେ, ଆଉ ଜଣେ ବୁଲେଇକେ ଜାନିଥିଲା 30 ଟଙ୍କା କହେଲା, ହେଲେ 30 ଟଙ୍କାରେ ନାଇଁ ରଖୁଁ କହେଲୁ, ଦୁକାନ୍ ଯାଇକିରା ଆନଲୁ, 5 ଟଙ୍କା ତେଲ୍ ପୁଡ଼େଇକିରା। ଆମେ ଖୁବ୍ ହୁସିଆର ଅଛୁଁ, ବୁଝିଲ ତ? ତ ମୁଇଁ ଡାଇରେକ୍ଟ ପହଞ୍ଚି ଯାଇଛେଁ ଉପର ସାଇଡ୍, ଯେନେ ହେବା କି ଗଣେଶ ପୂଜା। ଖୁସ୍ ଥି ଅଛେ, କାଁ ହେଲା ଯେ, ଆଇ ଦୁଇଟା କାଁ ହେଲା ଯେ ଲଢୁଛନ୍? ଏ ୱା, ଏ ୱା, ଏ ୱା, ଲଢ଼େଇ ହେଇଗଲା ରେ, ଛୁଆ ବୁଢ଼ା, ଛୁଆ ବୁଢ଼ା। ଏନ୍ତା ସିନ୍ ଅଛେ ତ ଭାଇ। ତ ଭିତର ଯା, ନି ଢୁକବାର୍ ବୋ। ତୁଇ ତ ଇଆଡ଼େ ପଛେ ନିଆ କରୁ। କଣ ସେ କାଦୋ? କଣ ସେ କାଦୋ? ଆମେ ପଲେଇ ଆଇଛୁଁ ଏଖେନ୍, ହେନେ ଯେନ୍ ଦେଖୁଛେ ନା, ହେନେ ହେବା ଗଣେଶ ପୂଜା। ଆଉ ଆମେ ଆସି ଯାଇଛୁଁ ଇଟା ଉପର ସାଇଡ୍ର ମୁଡ଼ା, ଆଉ ଇନେକା ଗାଧମୁ ମସ୍ତ। ଆଉ ଇଗରା ସବୁ ପଲେଇ ଆଇଛନ୍ ସାଙ୍ଗରା, ଇନେ ଗାଧମୁ। ଏଇଟା ଆମର ଅନ୍ଧାରୀ ପର୍ବତ ଦେଖିପାରୁଥିବ। ଗାଧି ଗଧା କରା ରେଡ଼ି ଫେଡ଼ି ହେଇକରା ଯିମା ଠାନେ, ବହୁତ କାମ ଅଛେ ଆଜ୍ କରବାର୍ ଲାଗି। ତ ମୁଇଁ ଆସିଯାଇଛେଁ ନିଜର୍ ଘର୍। କାଏଁ ଆସିଛେଁ? ଆକ୍ଚୁଆଲି 3 ବଜିଗଲାନ, ଏଖେନ୍ ଯାକର୍ ବାହ୍ମନ୍ ନି ଆସେ ପୂଜା କରବାର୍ ଲାଗି। ସେଥିର୍ ଲାଗି ବୋଲିକରା ନିଜର୍ ଘରକେ ଆସ୍ବାର୍ ଲାଗଲା, କାହିଁକି ବହୁତ ଭୋକ୍ ଲାଗୁଥିଲା। ଆର୍ ହେନେ ତ ମତଲବ ଜାନି ପାରୁଥିବ କି କେନ୍ତା କେନ୍ତା ଲୋକ୍ ରହେସନ୍ ଗାଁ ଥି, ଯଦି ଭିଡ଼ିଓ ବନାବ ବେଲେ କହେସନ୍ ଖାଲି, ମାନେ ଲାଜ୍ ନା କରସନ୍, ମାନେ ତୁଇ ଭିଡ଼ିଓ ଫିଡ଼ିଓ ନି ବନାବ ବୋଇନା, ତୁଇ ପଲା ଯା ଏନୁ, ହେନ୍ତା କହେସନ୍। ସେଥିର୍ ଲାଗି ବୋଲିକରା ଭିଡ଼ିଓ ନାଇଁ ବନାଇ, ମୁଇଁ ଲୁକି ଛୁପି କରି ଯେନ୍ଟା ବନାସି ଟିକେ ରଚେ ବନେଇଛେଁ। ଆଉ ଭଏସ୍ ଓଭର୍ କରବି ଲେଖେ ତ ଲାଗୁଛେ। ଅଚାନକ ବର୍ଷା ବନ୍ଦ ହେଇଗଲା। ତ ଏଖେନ୍ କାଣା କର୍ମା, ହେନ୍ତା ବି ତ ବାହ୍ମନ୍ ନି ଆସେ, ଏଖେନ୍ କେତେବେଲେ ଆସ୍ବା ଯେ କିଏ ଜାନେ, ଯେତେବେଲେ ଆସ୍ବା ହେତେବେଲେ ହେଲେ ଯିମା, ଏଖେନ୍ ଯାଇକରି କାଁ କର୍ମା, କାହିଁକି ଘରର୍ ବି ବହୁତ କାମ୍ ଅଛେ। ହାତୀ ବୁଦୁର୍ ଯେନ୍ ରହିଛେ ଆଡ଼େ କେହି ଆନି ନି ପାରତେ ନା। କହେସି ନା, ମୁଇଁ ସକାଲେ କହିଥିଲି କି ଇ ବାଟେ କେହି ନି ଯାଅତ୍ କି କେହି ନି ଆସତ୍। ମୁଇଁ ନ ଯାଇପାରସି, ମୁଇଁ ନ ଯିସି ଆସି ହେତ୍କି ନ, କେହି ଯାଅତ୍ ନି ଆସନ୍। ମୋର୍ ବାପା ବି ଯାଇ ନି ପାରେ। ହେଥିର୍ ଲାଗି ବୋଲିକରା ଗୁପାଏ। ବାମନକେ ଟାକି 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 6:30 ବଜିଗଲାନ, ଏଖେନ୍ ଯାକର୍ ନାଇଁ ଆସେ। କେତେବେଲେ ଆସବା ଯେ କେଜାନେ। ସଭେ ନେ ତପସ୍ୟା କରୁଛୁ, ବାମନକେ ଟାକିଛୁ। ତ ଦେଖିପାରୁଥିବେ, ସଭେକେ ସଭେ ବସିଛୁ। ଆଉ ଇଠାନେ ସବୁ ଛୁଆଗୁରା ଖେଲୁଥିଲେ। ଇଟାକେ ଦେଖବ କେନ୍ତା କରବା ଯେ ଛୁଆଟା। ପୁତୁକ୍, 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 ବେଙ୍ଗ ଲେଖେ ଡାକୁଛେ, ଦେଖି ପାକ। ଆଉ 6:30 ବାଦ ଆସିଗଲା ବାମନ, ଆଉ ତାର୍ ବାଦ ପୂଜା କଲା। ସେତେବେଲେ ଟିକେ ଭଲ୍ ଲାଗଲା। ଆଉ ଦେଖିପାରୁଥିବେ କେନ୍ତା ପୂଜା ହେଲା ଯେ ଆମର୍ ଗାଁର ପହେଲା ପୂଜା ଏଟା, କେବେ କରିନି ପୂଜା। ଆଉ ଏଖେନ୍ ଏଟା ତାର୍ ଆର ଦିନେ ଆଏ, ବୁଝଲ ତ? ଆଜ୍ ନୂଆଖାଇ ଆଏ, ମୋର୍ ଆଡ଼ୁ ନୂଆଖାଇ ଜୁହାର ହେଲା। ଆଉ ଏଖେନ୍ ଭିଡିଓକେ ଖତମ୍ କର୍ମା, କାଏଁଯେ କି ଭିଡିଓଟା ମୁଇଁ ଅପଲୋଡ୍ କରିବି କି ନି କରେ କହୁଥିଲି ଯେ କରିଦେସି, କାଏଁଯେ କି ଏଡିଟ୍ କରଲି ବେଲେ 5-6 ମିନିଟ୍, 5 ମିନିଟ୍ କେତେ ଆଖାପାଖି ବନି ଯାଇଛେ। ତ ଭିଡିଓକେ ଛାଡ଼ିଦେମା କାଁ, ଆଉ ଦେଖି ପକାବ ଆମର୍ ଆଡ଼େ କେନ୍ତା ହେଲା ଯେ ପୂଜା। ତ ଭିଡିଓ ଖତମ୍ କରବାର୍ କାଏଁ ଚାହୁଁଛେ। ଭିଡିଓ ଯଦି ଭଲ୍ ଲାଗଲା, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବାର୍ କାଏଁ ନାଇଁ ଭୁଲବେ, ଯେନ୍ତା ହେଲେ। ତ ଭେଟ୍ ପଡ଼ମା ଫେର୍ କେନ୍ ନୂଆ ଭିଡିଓ ଥି। ବାଏ।